ଜୁହାର। ହ୍ୟାଲୋ, ହାଏ, ନମସ୍ତେ, ଭଲରେ ଥାଆନ୍ତୁ ସମସ୍ତେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଳସୀ ସ୍ୱାଗତ କରୁଛେଁ। ଆଜି ନୂଆଖାଇ ବାସିରେ ଗୁଟେ ନୂଆ ବ୍ଲଗ୍ ଭିଡ଼ିଓକେ ନେଇକରି। ଭିଡ଼ିଓ ମାନେ ଷ୍ଟୋରେଜ୍ ହେଇଯାଇଛେ, ଏଡିଟିଂ ନି କରି ହେବାର୍ କି ଅପଲୋଡ଼ ନି କରି ହେବାର୍। କାଲିର ଭିଡ଼ିଓ ଆଜି ହେବା ବେଲେ ଦେମା, ଆଗରର ଭିଡ଼ିଓଟେ ରହିଯାଇଛେ ତ ସେଟା ଅପଲୋଡ଼ କର୍ମା ଦେ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ଦେଖମା ଚାଲୁନ୍। ଟାଇମ୍ ହେଇଗଲାନ, ବହୁତ ଟାଇମ୍ ହେଇଗଲାନ, କେତେ କେତେ। ଗଧା ପଧା ପୂଜା ପାଠ ସବୁ ସରିଗଲା, ଖାନା ପିନା ବି ସରିଗଲା। ଆରୁ ଆଜି ରନ୍ଧା ବଢ଼ା ହେବା, ଆଜି ତ ମଟନ୍ ଫଟନ୍ ହେବା। ଆଜ୍ଞା ହେଟା ମଟନ୍ ଆନିକରି ଆସିଲେନ, ମୁଲପଡ଼ା ଯାଇଥିଲେ, ମୁଡପଲା ଯାଇଥିଲେ ମଟନ୍ ଆନି। ନୂଆଖାଇ ବାସି ପରେ ଏଇଟା ଗୁଟେ ଖାନା ପିନାର ଗୁଟେ ମଜା ଆଏ। ଆରୁ କାଣା ବୋଲୁଥିଲି ଗା, ଭିଡ଼ିଓରେ କଣ୍ଟିନ୍ୟୁ। ରନ୍ଧା ବଢ଼ା ତ ଭାତ୍ ଆରୁ ଆମର୍ ଛତି ତୁନ୍ ହେଇଗଲାନ। ନିନି ଆର୍ ତାର୍ ପୁଅ ଯାଇଛନ୍, ସେମାନେ ଦୁଇ ମା ପୁଅ ଯାଇଛନ୍ ଜରାସିଂହା ନାନୀ ଘରକେ, ଚୁରା କୁଣା ନେଇ ଦେଇଛନ୍। ଆମର୍ ନିକେ ବି ଆଜି ଚୁରା କୁଣା ଆସୁଛେ। କିଏ କିଏ ଆସିଛନ୍ କାଣା ଯେ ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଦେଖିଲେ ଜାନବେ ନ। ଆରୁ ସେମାନଙ୍କର୍ ଲାଗି ବି ରନ୍ଧା ବଢ଼ା ଚାଲିଛେ। ବେଲେ ଭାତ୍ ଆରୁ ତ ହେଟା ଛତି ତୁନ୍ ହେଇଯାଇଥିଲା ନ, ବେଲେ ତ ଦାଏଲ୍ ନି ରାନ୍ଧଲେ ବି ଚଲବା ଯେ ରାନ୍ଧି ଦଉଁ ଟିକେ ବୋଲଛେ। ଆର୍ ହେଟା ପାପଡ଼ ଛାନମା, ମଟର୍ ରାନ୍ଧମା, ଆର୍ କାଣା କିଛି ନି ହେନ୍ତା। ଜହ୍ନି ଅଛେ, ଭାଜମା ଟିକେ। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ଆଜି ଦେଖମା ଚାଲୁନ୍। ମୁଇଁ ଆମର୍ ଛତ୍ ଉପରେ ନେଇକରି ପକେଇ ଦେଇଥିଲେ ନି, ଚେରେ ମାନେ ପାରା ମାନେ ଆଇକରି ଖାଉଛନ୍, ହେଥିର୍ ଲାଗି ନେସି ପକେଇ ଦେଇଥିମି। ଯେତେବେଲେ ହେଲେ ଆଇଲେ ଖାଇବେ। ଖରା ତ ଆଜିର କଥା ନି କହନ ରେ ବୁଆ, ଯେନ୍ତା କରି ଦଉଛି ବୁଆ, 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 ନି କହନ। ସାରିଟା ମୁଇଁ ଛତ୍ ଉପରକେ ଆଇଛେଁ, କାହିଁ ଆଇଛେଁ କି ଏନେ ନି କେଁ ଖୁଦ୍ ପକେଇ ଦେଇଥିବ ବେଲେ ପାରା ଚଟିଆ ମାନେ ଆଇକରି ଖାଉଛନ୍ ତ, ବେଲେ ପକେଇ ଦେଇଥିଲେ ଆଇବେ ଆର୍ ଖାଇବେ ବୋଲଛୁଁ ଇଟା ଯେତେବେଲେ ହେଲେ। ଖରା ତ ନି କହନ ରେ ବୁଆ, କେତେ ନି କେତେ ବା, କପଡ଼ା ଲତା ବି ସବୁ ଶୁଖିଗଲାନ। ଗାଧେଇ କରି ଶୁଖାଲା କପଡ଼ା ଲତା ପୁରା ଶୁଖିଗଲାନ, ଛନେ ନ ଲାଗଲା ପୁରା 5 ମିନିଟ। ଭାତ୍ ହେଇଯାଇଥିଲା ନ ଥରେ ଖଟା, ଆର୍ ଇଟା ତ ଛତି ତୁନ୍ ଆମର୍ ହେଇଯାଇଛେ। ଭାତ୍ ଟିକେ ବସା ହେଇଛେ, ମସଲା ମସଲି ସବୁ ରେଡି ହେଇଛେ। ମାନେ ସବକୁ କର। ଭଲେ ଥା, ଭଲେ ଥା। ଚାଚା। ଯାଅ ସିଆଡ଼େ ଯାଅ, ଚାଲ ଦୌଡ଼। ଚାଲ, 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 ଗୋଡ଼ ଧୋଇବ, ପାଏନ୍ ଦେମା। ନମସ୍କାର। ଭଲେ ଥ, ଭଲେ ଥ। ଏ ଆସ, ଗୋଡ଼ ଧୋଇ ଆସ, ଗାଁ ହେଲେ ଗୋଡ଼ ଧୋଇସନ୍, ଆସ, ଆସ, ତଲେ ଆସ। ଏନେ ଠିଆ ହ, ଠିଆ ହ, ଗୋଡ଼ ଧୋଇ ଦେମି, ଠିଆ ହ ଏନେ। ଇ ଛାୟା ତଲେ ଠିଆ ହ, ଖରା ବାଜବା। ବହୁତ ଖରା କରିଛେ। ପେଣ୍ଟ ଟେକି ଦେ, ମୁଇଁ ଗୋଡ଼ ଧୋଇ ଦେସି ନା। ହଁ। ସଗୁନ ଘର ପଲେଇ ଆଇଲେନ ଇଟା ଗାଁ ଥୁ। ଆସିଗଲାନ ଚୁରା କୁଣା କାଣା କାଣା। ଇଟା ଆମର୍ ମଟନ୍‌ର ଲାଗି ମସଲା କଷା ଷ୍ଟାର୍ଟ ହେଇଗଲାନ। ଆର୍ ମଟନ୍‌କେ ଆମର୍ ଟିକେ କାଟି ଦିଆ ହଉଛେ, ବେଲେ ବଡ଼ ବଡ଼ କରି କାଟିଥିସନ୍ ନି ଟିକେ। ଆର୍ ଆମର୍ ତ ସାଧା ରାନ୍ଧସୁଁ ଏନ୍ତା କଢ଼େଇରେ ଏକା, ପ୍ରେସର୍‌ରେ ନି। ହାଡ଼୍ କେନ୍ ହେଟା? ହାଡ଼୍ ଆର୍ ବଁସ୍ ହେଟା ଲାଇକ୍ କରି ଅଛେ। ହେ, ଚୁପି ଦେବା ଏଇଠି ପଡ଼ବା ନି? କିଛି ନି ହୁଏ। ହେଟା କେନ୍ତା ସିଝିବା? କିଛି ନି। ହାଡ଼୍ କାଁ ସିଝିବା କେଁ? ହେଟା ତ ବଁସ୍। ଭଲ୍ ମାଂସ, ଭଲ୍ ଦିଶୁଛି। ମସଲା ବି ଇଆଡ଼େ ରେଡି ହେଇଗଲାନ। ଭାଇ ମାନେ, ନୂଆଖାଇର ବାସିରେ ଯଦି ମଟନ୍ ଝୋଲ୍ ନି ହେଲା ବେଲେ ନୂଆଖାଇ ବାସି ପାଲନ୍ ନି କଲା ଗଲା ବୋଲିକରି ଜଣା ପଡ଼୍ସି। କିଛି ନି ହୁଏ, କିଛି ନି ହୁଏ। କାଁ ବୋଲସୁ ଜାନିଛୁ କେଁ? କାଁ ବୋଲସୁ? ଟୁଣ୍ଟେ ଫୁଟୁ। ଦାଦା ବୋଲ, କହୁଛେ ଦାଦା ବୋଲି ଶୁଭବାର୍ ନି। ନାନୀ ବୋଲସି। ହେନ୍ତା। ନାନୀ। ସେ ମୋର୍ ମଟନ୍ କଷା। ମୋର୍ ମଟନ୍ ଝୋଲ୍ ବି ଡବକୁଛେ, ଆର୍ ଟିକେ ପରେ ହେଇଯିବା ରେଡ଼ି, ତାପରେ ଖାଇବାକେ ଦେମା ସବକୁ। ଆରୁ ନୂଆଖାଇ ବାସିର ମୁଖ୍ୟ ହଉଛେ ମଟନ୍। ଯିଏ ମଟନ୍ ଖାଏସି ମଟନ୍, ଯିଏ ଚିକେନ୍ ଖାଏସି ଚିକେନ୍, ଯିଏ ମାଛ ଖାଏସି ମାଛ। ତାର୍ ଲାଗି କେନ୍ ଗାଁ ଯାଇଥିଲୁ ବୋ? କାନ୍ ନିକେ କହିଦେ। ନିନି ବି ଯାଇଥିଲା ତାର୍ ଝିଅ ଘରକେ, ଇଟା ଚୁରା କୁଣା ନେଇ ଯାଇଥିଲା ଏଟା। ଛୁଆମାନଙ୍କର ସାଙ୍ଗେ ବୁଢ଼ାଟା ଗୁଟେ ଖାଇକରି ଦେଖ ତ ରେ। ଆଇଛେ ଖରିଗାଁରୁ ଖାଇ କରି ବୋଲଛେ ଆମେ। ଆମର ମଟନ୍ ହେଇଗଲା ରେଡ଼ି, ଇହାଚିନ୍ ଖାଇବାକେ ଦେଇଦେମା ସବକୁ ପାରିକି। ମୋର୍ ମଟନ୍ ହେଇଗଲା ରେଡ଼ି, ଆର୍ ଇହାଚିନ୍ ଦେମା ନ ଖାଇବାକେ। ମୁଇଁ ତେଲ୍ ମସଲା ଅଧିକା ନି ଦିଏଁ ବୋଲସିଁ ଯେ କାଁ କରବ, ତେଲ୍ ଟିକେ ନି ଦେଲେ ତୁନ୍‌ର କଲର୍ ବି ନି ଆସେ, ଆର୍ ମସଲା ଟିକେ ନି ଲାଗାଲେ ହୁଏନି କି କିଛି ନି, ହେଥିର୍ ଲାଗି। ଚାଲିଛେ ଆମର୍ ମଟନ୍ ବଢ଼ା ଫିର୍। ତୁନ୍ ଇଆଡ଼େ ଲେମ୍ବୁ ମିର୍ଚା ଭାତ୍। ରାମନ୍ ନେ ନି ଦେଖି ବାବୁ, ରାମନ୍ ନି ଦେଖିଛି, ଦେଖିଥିଲେ ଗାଲି ଖାଇଦିତା। ଏଟା ଖାଇ ବସିଛନ୍ ଆମର୍ ସବୁ ଦଲ ବଲ। କାଣା କାଣା ହେଇଛେ ରେ ବିରେ? ସଗୁନ, ଭାତ ଖା। ନନି ଆଇଛେ, ସଗୁନ ନନି, ଆରୁ ଯେ ମାଂସ ଝୋଲ୍ ଥି ପାପଡ଼ ବୁଥି କରି ଖାଉଛେ। ଆର୍ ମାଂସକେ ଏଟା ଗଦେଇଛେ ଗୁଟେ ଥରେ, ମରିଯିବ ଏଇ ଛୁଆମାନଙ୍କର କଥା। ପରକୁତି। କରବେ, ଖାଇଲେ ଖାଇବେ, ଅଞ୍ଚଲେ ଅଞ୍ଚବେ, ହାତ ଧୁଇଲେ ବି ଧୁଉଥନ ତିନଟା। ହଁ, ଧୁଅ, ବୁଥା ବୁଥି ହେଇକରି ଧୁଅ। ଭଲ୍ କରି, ଭଲ୍ କରି। ଖାଇଦବୁ ଆରୁ ଦୁଇ ଦୁଇ ତିନ୍ ତିନ୍। ତାର୍ ଡାକ୍ତର ମାମୁ ବାହାରିବ ଯ ଭାଞ୍ଜି ଯିମା ବେଲାକେ ମୁଇଁ ନି ଯାଏଁ ବୋଲଛେ। ଆର୍ ଗୁଟେ ହାଡ଼େ ବାହାରି ଗଲାନ ହେଟା ବାବୁକେ। ରହେବୁ ଗାଁରେ? ନୁରଲା ଫିର୍ ରାତି ବୋଲଛି ତୋର୍ ମାମୁ ଯେ। ରାତି ନୁରି ପକାଲା। ରହ ବୋଲଛେ, ବେଲେ ଏଟା ଭାଲ୍ ବିଚାର୍ ହଉଛନ୍ ସବେ ବସିକରି, ହୋ। ଫିର୍ ଚାଲିଛେ ଆମର୍ ପିଠା ବନା, ଗୋଡ଼ ହାତ ଲମେଇ ଲୁମା କରି। ଆମର୍ ବନା ଚାଲିଛେ ପିଠା, କିଏ କିଏ ଖାଇବ କହ। ହେଇଛେ ମୋର୍ ପିଠା ଛନା, ବାକି ବଢ଼ିଆ ହଉଛେ ଆଜି ପିଠା। ଅଟା ଟିକେ ଦେଇକରି ଚିଟକି ଦିଆ ହେଲା, ଲଥୁର ହେଇଥିଲା ହେଟା କିନି। ବେଲେ ଆଜି ପୁରା ଫୁଲିକରି ପୁରା ମସ୍ତ ହଉଛେ ପିଠା। ଏଟା ଆଜି ଫୁଲି ଫୁଲିକରି ପୁରା ବଢ଼ିଆ ହେ। ଖାଇବୁ ଆରୁ? ଖାଇଲୁ ତ? ସଗୁନ ନି ଯା ଉତରୁ। ତୋର୍ ମାମୁ ସାଙ୍ଗେ ଆଇବୁ, ହେଁ? ଏ, ତୋର୍ ମାମୁକେ ହରବର କରବୁ ଜଲଦି। ରହମି ବୋଲୁଥିଲା ଆର୍ ଭଲ୍ ନି ଲାଗ୍ବା କେଁ? ପିଠା ଛନା ଆମର୍ ଇଟା ଛାନବାର୍ ଅଛେ ତେଲ୍ ହେତ୍କି। ବାଃ, ମୁଇଁ କଲା କୁଣା ଆନି ଦେଇଥିଲେ ଆମର୍ ଗାଁଥି ମୋର୍ ଭାଇମାନେ ଆଇଥିଲେ। ଆର୍ ହେଟା ଗଲେ ପଲାଲେ, ବେଲେ ହେଟା ସେ ପିଠା ଫିର୍ ବନାଲି, ପିଠା ଫିର୍ ଖାଇବ ରେ ବୋଇଲି, ସେ ମୋର୍ ଭାଇ ତ ନି ଖାଏ ବେଲେ ଛୁଆମାନେ ଖାଇଲେ ହେଟା। ଫିର୍ ହେଟା ଫିର୍ ବନାଲୁ, ତାପରେ ମୁଇଁ ତ ନି ଖାଇବାର୍, ତାପରେ ମତେ କଲ୍ ବନାଲେ କି ନି ଖାଇବାକେ ଏବେ ଇଚ୍ଛା ନି ଲାଗ୍ବା। ମା ଥିଲେ ବେଲେ ମା ବନନ୍ ଆରୁ ଦିଅନ୍ ଯେ ଖାଉଁ, ଭଲ୍ ଲାଗେ। ଆର୍ ହେଟା ଛନା ଛୁନି ବନାଲି ଅଧା, ଛାନଲି ଅଧା। ଆର୍ ଇମାନେ ଫିର୍ ଇଆଡ଼େ ଯିବେ ବେଲେ ଏମାନଙ୍କୁ ବଟେଇ ଦେସିଁ କର ବଲି ଏଟା କହେଲେ। ଫିର୍ ଇହାଚିନ୍ ହେଟା ଭାତ୍ ହେଲାନ, ତାପରେ ଦାଦା ହେଟା ଫିର୍ ଛତି ଆନିଛନ୍, ଦୁଇ ଜରି ଛତି। ଆରୁ ଯେ ନି ରାନ୍ଧୁ, ଛତି ଫ୍ରିଜ୍ ନେ ରଖା ହେଇଛେ, ଏଛେନ୍ ଫିର୍ ମଟନ୍ ଆନବେ, ମହିମନ୍ ଦାଦା ଫୋନ୍ କରିଥିଲେ, ବେଲେ ହେନ୍ତା ହେସି କିନି, ଆଜି ଶୁକ୍ରବାର ଦିନଟା ତ ମୁଇଁ ନି ଖାଏଁ। ଆରୁ କାଲ୍କେ ଆଜ୍ଞା ନି ଖାନ୍, ସେ ସାନ୍ଟା ନି ଖାନ୍, ନିନି ଝିଅ ସାନ୍ଟା। ବେଲେ ସେନ୍ତା କଥା ହେଇଯାଏସି, ସଭେ ଖାଇଲା ଦିନେ କାଏଁ ନି ଆନବେ। ଆରୁ ଠିକ୍ ଅଛେ। ଯଉଁ ଫିର୍ କାଣା କାଣା କର୍ମା ଯେ, ଏଇଟା ଫିର୍ ଚୁଡ଼ାକୁଣା ବାଣ୍ଟିବାର୍ ଅଛେ। ତାର୍ ମୁଇଁ ଚୁଡ଼ାକୁଣାରେ କାଣା କାଣା ଆଇଛେ ଯେ ବି ଦେଖବାର୍ ନି ତେ। ଆର୍ ଭିଡ଼ିଓ ବି ତ ଏଡ଼ିଟ୍ ନି କରବାର୍, ଷ୍ଟୋରେଜ୍ ହେଇଯାଇଛେ, କାଣା କରବ ହେଲେ। କାଣା କାଣା ଆସିଛେ ଚୁଡ଼ା କୁଣାରେ ଭିଡ଼ିଓ ଟିକେ କରୁ। ତାପରେ ଫିର୍ ଏଟା ମଟନ୍ ରାନ୍ଧମା। ନୂଆଖାଇ ବାସି ବଏଲେ ଚିକେନ୍ ମଟନ୍ ରେ ବାସି ତିଆସି ଏନ୍ତା ହେଇଯାଏସି। କାର୍ କାର୍ ଘରେ ବି କରସନ୍ କେଁ କେଜାନେ, ଆମର୍ ଘରେ ତ ମାନନ୍ ନି ଜାନ ବେଲେ କାଣା। ଆଜ୍ଞା ତ ହେଟା ନି କହନ, ହେଟା ମୁଡ଼୍ ପଲା ଆନିଯାଇଥିଲି ମଟନ୍। ଆମର୍ ଇନେ ପଛେ ମାରବାଟା ସୁର୍ ପାଇଲେ ଆମର୍ ଗାଁରେ। ଫିର୍ ବାସିଟା ନାଇଁ, ଚିକେନ୍ ମଟନ୍ ହେଲେ ବି ବଲସନ୍। କାର୍ ଘରେ କେନ୍ତା ଯିବା କିଏ ଜାନେ, ଆମର୍ ଘରେ ତ ହେନ୍ତା। କାଣା କାଣା ହେଇଛେ, ଫ୍ରିଜରେ ଭରା ହେଇଛେ, ସବୁ ବାହାର କରି ଆନ। ଫିର୍ ବଁଟା ବଁଟି ସଁଟା ସୁଁଟି ଟିକେ ପରାପାଟକେ ଟିକେ କରିଦେମା। ଚୁରା କୁଣା ବୁଚକା ଫାଲ୍ଲି ମୁଇଁ ଏଛେନ୍ କାଣା କାଣା ହେଇଛେ ବୋଲିକରି। ଏଇଟା ତ ଅର୍ସା ପିଠା, ଗୁଡ଼ ଅର୍ସା, ଏଇଟା ଲବଙ୍ଗ, ଇନେ ଅଛେ କ୍ଷୀର୍ ମୋହନ। ରସ୍‌ର ଲାଗି ଏଇଟା ଜରିଥି ଭରା ହେଇଛେ। କଦଲୀ, ଚୁଡ଼ା, ଲଡୁ ଗରମ ଗରମ ଭରି ଦିଆହେଇଛେ, ପେଡ଼ା ସବୁ ବାଣ୍ଟିମା ଲୋକକୁ। ଅଛି। ଏଇଟା ଆମର ହେବା ମାଂସ, ମଟନ୍। ଖାଉନ ଯେତେ ଖାଉଛ, ଖାଇଲା ଲୋକ କଷି କଷି। ଇଟା ମୁଇଁ ବସିଥିଲି ଯେ ଆଏଲା କେନେ ଆଡ଼େ ଯାଇଥିଲା, ହେଟା ମୋର୍ ଗୋଡ଼ ଟିକେ ଚିପି ଦଉଛେ, ଗୋଡ଼ ଚିଉଁଛେ ବଏଲି ଯେ। ହେଟା ତ ସକାଲେ ଫିର୍ ମଟନ୍ ହେଇଥିଲା, ଏଛେନ୍ ଫିର୍ ମଟନ୍ ଇଟା ବସା ହେଇଛେ ଆମର୍। ଆର୍ ମଟନ୍ ବେଲେ ବି ସବୁ ମଟନ୍ ସମାନ ନି ଥାଏ ନି, ଇଥୁର୍ କଲର୍ ଟିକେ ଅଲଗା ଲାଗ୍ଲା ମତେ। ଆରୁ ହେଟା ତ ବାକି ଟେଷ୍ଟ ହେଲେ ତ ହେଲା, କଲର୍ ସାଙ୍ଗେ କାଣା ଅଛେ। ମତେ ବାକି ନାଇଁ ଦୁହି ଟାଇମ୍ କି ଜାଣା ବି ହଉ ବା ଲାଗି ଲାଗି ଖାଇଲେ ଭଲ୍ ନି ଲାଗେ। ବାକି ଆଜି ତ ନୂଆଖାଇ ବାସି ନା, ବାସିକେ ସ୍ପେଶାଲ୍ କରବାର୍ ଅଛେ। ସ୍ପେଶାଲ୍ ବେଲେ କାଣା, ହେଟା ମଟନ୍ ଚିକେନ୍ ହେନ୍ତା ଜିନିଷ୍ ତ ନେଇ କରି ମାଛ ହେଲେ ବେଶୀ ଭଲ୍ ହେଇଥିତା ଯେ। ଆମର୍ ଇ ମଟନ୍ ମାନେ ସବୁ ଲିଷ୍ଟ ହେଇଯାଇଥିଲା ନୁ, ଆର୍ ମାଛ ବାଲା ହେଲା କାଁ କରବ ହେଲେ। ଆରୁ କାଣା ହେଟା ନାନୀ କହେଲେ କି ମଟନ୍ ହେଇଗଲାନ ବାଢ଼ି ଦିଅ ବୋଇଲେ। ବେଲେ ହେଟା ମାନେ ସବୁ ଆର୍ ମଟନ୍ ଏନ୍ତା ଯେ ଚିକେନ୍ ହେଲା କି ମାଛ ହେଲା ବେଲେ ଆମେ ସମସ୍ତଙ୍କର୍ ଲାଗି ଏକା ସାଙ୍ଗେ ବାଢ଼ି ଦେସୁଁ। ଆର୍ ଏକା ସାଙ୍ଗେ ବି ସମସ୍ତେ ଖାଇଦେସୁଁ। ଆଜି ଖାଲି ମଟନ୍ ଝୋଲ ନୁ, ମଟନ୍ ଝୋଲ। ଏଟା ବେଲାଟା ଟିକେ ଥିଲା, ଆମେ ଖାଉଛୁଁ। ଫିର୍ କୁକୁରର୍ ଲାଗି ଭାତ୍ ଏଇଟା ସବୁ ଦିଆ ହଉଛେ, ସବକଟା ହାଡ଼ ହୁଡ଼ା କରି। କୁକୁର୍ ବି ଆମର୍ ଫ୍ୟାମିଲିର ଗୁଟେ ମେମ୍ବର ଏନ୍ତା, ସେ ବାହାରିଆ କୁକୁର୍ ହେଲେ ବି ଇଆଡ଼ର୍ କବାଟ ଖୁଲିଦେଲେ ନାଇଁ ଦୌଡ଼ି ଆଏସି ପୁରା। କେନ୍‌କେ ଯାଇଥିଲୁ ରେ? ଚାଲ୍, ହିଆଡ଼େ ଚାଲ୍। ଆ। ଆରେ, ଆ। ତାର୍ ଘରକେ ନେଇ ଯାଇଥିଲୁ ଆଜି ଖାଇବାକେ, ନେଇଥେ ଏନେ ଯେ। ଆ। ତୋତେ ଡାକଲେ ବି ନି ଶୁନବାନ ନାଇଁ। ଆଇନେ ଭାତ ଦେଇ ଦିଆ ହେଇଛେ, ଖାଇବୁ ଆ। ଦେଖେଇ ଦିଅ ନା। ଆ। ହାଡ଼େ ଗଲା। ହାଡ଼େ କିଏ ଗୋଟେ ଡାକଲା କେଁ? ହେନକେ ଯାଉଛେ, ଯେନେ ଖାଏସି ହେନକେ। ହେଟା ଯେ, ହେନକେ ଗଲା। ଏଟା ହେନେ ଜୁଗେଇ ଦେଇଥ ବୋଇଲି, ସେ ଭାତ ତାହାକେ ଦିଆ ହେଇଥିଲା ଆଜି। ହଁ, ପଲେଇ ଆସ ନା। କୁକୁରକେ ଭାତ ଦିଆ ହେସି ଡେଲି ବେଲେ, ଯେନ୍ ଜାଗାରେ ଦେସୁଁ ନା, ସେ ଜାଗାକେ ହେଟା ପଲେଇ ଆସ୍ଲା। ଆମେ ସିଆଡ଼େ ଥିଲୁ, ତାର୍ ଘରେ ଯେନେ ରହେସି, ସେନ୍‌କେ ହେଟା ନେଇ ଦେଇଥିଲୁ ବି। ଆରୁ ଯେନ୍ ଜାଗାରେ ଦିଆ ହେସି ଡେଲି, ସେ ଜାଗାକେ ପଲେଇ ଆଇଥିଲା। ଫିର୍ ଡୁଆଁ ଡୁଇଁ କରି ଦେଖଲା, ଫିର୍ ହେଟା ଗଲା ଖାଇ। ଯାହାକେ ଦଉଥିବ, ଯିଏ ଖୁଉଥିସି, ନି ଦେ, ଖାଇଲେ କି ନି ଦେଲେ ତାହାକେ ଭଲ୍ ନି ଲାଗେ। ହେନ୍ତା କଥା, ଭିଡ଼ିଓ ଟିକେ ଅପଲୋଡ଼ କରିଦେସି। ଉପରକେ ହେଇଛେ 5G ଥି। ଲେଟ୍ ହେଇଗଲାନ ବହୁତ ଯେ, ବାକି କାଁ କରବ। ସରିଲା, ପୁରା 11 ବାଜିଗଲା। ଟିକେ ସୁସ୍ତା ହେଇଦେନି ନା, ଫିର୍ ଟିକେ ବସିଦେଲି, ଟିକେ କର୍ମି ରହ ବୋଲିକିରି। ଆର୍ ନିନି ଫିର୍ ଆର କ୍ୱାର୍ଟରରେ ଶୁଇଛେ। ଏଟା କାଣା କି ତାର୍ କାନ୍ ଯେନ୍ ଫୁଡ଼େଇ ନି ଦେଇଥିଲି କେଁ, ହେଟା ପୁରା ସେ ଟାଇଟ୍, ଇ ଜାଗାଟା ପୁରା ଟାଇଟ୍ ହେଇକରି, ଏନ୍ତା ଏନ୍ତା ଟାଇଟ୍ ହେଇକରି ରହିକରି, ପାଚି ଯାଇଛେ ବେଲେ ସେଟାକେ କାଟି ଦିଆ ହେଲା। ଇନଫେକ୍ସନ୍ ହେଇକରି ବୁଆ କାଁ କରସ, କାଁ ଘା ଦା ହେଇଗଲା କି କାଣା ବୋଲିକରି ଦୁଇଟା କାନ୍‌ର ସାଇଡ୍ ହେନ୍ତା ହେଇଯାଇଛେ, ପୁରା ଚିପି ହେଇକରି, ହେନ୍ତା ଚିପି ହେଇକରି। ଯେଟା ଗୁଟେ କାନ୍‌ରଟା ହେଟା କଟାଲେ ବେଲେ ବ୍ଲଡ୍ ଟିକେ ବାହାରିଲା ବେଲେ ସେ ବି ତାର୍ ବାପାର ଏନ୍ତା ଛେରେଇରେ କିନି ପୁରା ବହୁତ ଡରଲା। ବହୁତ ଡରଲା ବେଲେ ଆଜ୍ଞା ହେଟା ଗୁଟେ ନ କଟାଲେ ଆର୍ ଆନି ପକାଲେ। ଆର୍ ଫିର୍ ହେଟା କାଲକେ ଗୁଟେ ଫିର୍ ନେବେ ଆର୍ କଟେଇ ଦେବେ ରେ ବୁଆ, ନି ହେଲେ ନି ହଉ ପଛେ ସେଟା। ଆର୍ ଆକ୍ଚୁଆଲି କାଣା ନା ହେ କନ୍‌ରେ ଫୁଡ଼େଇବାରଟା ଗୁଟେ ଇ ଜିନିଷଟା, ଏଇଟା ତ ଧୁଲି ଗଲାନ କାନ୍ ଯେ ଏନ୍ତା ହଉଛେ, ପୁରା ଏନ୍ତା ଜାକି ହେଇକି ରହିଯାଉଛେ କିନି କନ୍‌ରେ। ବେଲେ ଏ ଦୁଇ ସାଇଡ୍‌ର ପ୍ରେସର୍‌ରେ ଏଇ ଜାଗାଟା ପାଚି ଯାଇଥିଲା ଏଇଟା। ଆମେ ବାକି ଏତ୍କି ଦିନ ତ ଖୋଲି ଦେବାର କଥା ନ ଭଲିଆ ଲାଗୁଛେ। ବାକି ସେମାନେ ତ କହିଥିଲେ ବର୍ଷେ ତକ୍ ନିହାତି ପିନ୍ଧବାର୍ କଥା ବୋଇଲେ, ବେଲେ ପିନ୍ଧିଥାଉ ବୋଇଲି। ସେ ତ ନି ହେଲେ କଟେଇ ହେବାର୍ ଲାଗି ଚାହୁଁଥିଲା ଯେ କାଟି ଦେଇଥିଲେ ଏତେ ହଇରାଣ ନି ହେଇଥିତା ରେ। ମୋର୍ ଛୁଆ ଖାଇବାକେ ଭଲ୍ ନି ଲାଗେ, ନିଜର୍ ଲାଗି ଛୁଆମାନେ ହଇରାଣ ହେଲେ। ହେ ନିଜର୍ ଲାଗି ବୋଲସି ନ ମୁଇଁ। ସେ ଖୋଲି ଦିଅନ ଏଇଟା, ସେ ରିଙ୍ଗ ଛୋଟ୍ ଛୋଟ୍‌ଟା ତାର୍ ମାଉସୀରଟା, ତାର୍ ମାଉସୀ ଯେନ୍ଟା ପିନ୍ଧିଥିଲା ସେଟା ଅଣା ହେଇଛି କିନି ପିନ୍ଧବା ବୋଲିକିରି, ବେଲେ ସେଟା ପିନ୍ଧମି ବୋଲି ସେ କହୁଥିଲା, ଖୋଲି ଦିଅନ ଏଇଟା ବୋଲୁଥିଲା। ମୁଇଁ କହେଲି, ଦେଖ ରେ ମା, ତୋର୍ ସେ ରଙ୍ଗେ ଟାଇମ୍ ଅଛେ, ତାହେଲେ ତୁଇ ତ ପିନ୍ଧବୁ, ଏତ୍କେ ମନ୍ କଲେ ଯେନ୍ତାଟା ପାରି ସେନ୍ତାଟା। ଏଇଟା ବର୍ଷେ ପଲେଇ ଯାଉ ବୋଇଲି, ପିନ୍ଧିକରି ବୋଇଲି, ବେଲେ ପାଚି ଯାଇଛେ, କାଣା କରବ? ସାଙ୍ଗେ ସାଙ୍ଗେ ଦେଖ, ଆମେ ତ ବୋଧେ ଫେବୃଆରୀ ଯେନ୍ ଶ୍ରୀପଞ୍ଚମୀରେ ଯେନ୍ ସରସ୍ୱତୀ ପୂଜାରେ ଫୁଡ଼ା ହେଇଥିଲା, ହେତ୍କି ଦିନୁ 6 ମାସ୍ ଭିତରେ, 6 ମାସ୍ ନାଇଁ ହେଲେ ବି 2-3 ମାସ୍ ରଖିକରି ଖୁଲି ଦେବାର୍ କଥା ଭଲିଆ ଲାଗୁଛେ। ଆର୍ ଗୁଟେ ବି ବୁଆ ଖୁଲି ଦେବା, ନି ହେଲେ ନି ହଉ, ଫିର୍ ଇନଫେକ୍ସନ୍ ହେଇକରି କାଣା କାଣା ହେଇଗଲେ କାଣା କରସ? ଡର୍ ଲାଗ୍ସି, ଏବର୍ ଯୁଗକେ ନାଇଁ ଡର୍ ଲାଗ୍ସି। ବେଲେ ହେଟା ସେ ବେଡରୁମ୍‌ରେ ନି ଶୁଇକରି କ୍ୱାର୍ଟରରେ ଶୁଇଛେ। କାଏଁ ଥିଲେ ଇନ ତାର୍ ବାପାକେ ଏଟା ତମେ ହାତ୍ ହୁତା କାଣା କୁଣି ବଜେଇ ବୁଜା ଦେବ ବଏଲା ଆରୁ ସେ ବାବୁ ବି ଶୁଇଛେ ବେଲେ ବାବୁ ବି ଟିକେ ହେନ୍ତା ମୋର୍ ବହେନ୍ ବୋଲିକରି ଉଲେଇ ଉଲା ହେଇଯାଏସି ତାହାକେ ଶୋର୍ ନି ପାଇକରି। ବେଲେ ସେଟା ବାଜି ବୁଜା ଦେବେ, ବାଜି ବୁଜା ଯିବା ଟାମରି ଟୁମା ହେବା ବୋଲିକରି ହେଟା ସେ ଡରିକରି କ୍ୱାର୍ଟରରେ ଶୁଇମା ମା ବଏଲା, ହେଟା ଗଦି ପକେଇକରି ଶୁଇଛେ। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଭିଡ଼ିଓ ଏତ୍କି ନ ରହୁଛେ, ଫିର୍ ବ୍ଲଗ୍ ଭିଡ଼ିଓରେ ଭେଟ୍ କର୍ମା। ଟିକେ 2 ଦିନର ଲେଟ୍‌ରେ ଯିବା, ବାକି ଇନୁ ଇନକେ ଚେଷ୍ଟା କର୍ମି ଡେଲି ବ୍ଲଗ୍‌ଟା ଦେବାର୍ ଲାଗି ବୋଲୁଛେ। କାଁ କରବ, ହେଇପାରୁଛି କେଁ? ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍। ଭଲ୍ ହେଇକରି ଥିମା ବେଲେ ଫିର୍ ଗୁଟେ କାଲ୍‌କେ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼୍ମା।